ଗୁଟେ ଦୁର୍ନୀତିଗ୍ରସ୍ତ ଲୋକକେ କେନ୍ତା କରି କଂସ କରଲେ। ବହୁତ ଜଣ ଅଛନ୍, ଆପଣ ସୁଶୀଲ ମେହେରଙ୍କର ଆଜ୍ଞାଙ୍କର କଥା ନଉନ୍ କି ଆମର ଜଗଦାନନ୍ଦ ମିଶ୍ର ଆଜ୍ଞାଙ୍କର କଥା ନଉନ୍, ବହୁତଟେ କଂସ ଅଭିନେତା ଅଛନ୍ ଯେନ୍ମାନେ କି କଞ୍ଚା ସମ୍ବଲପୁରୀ ଥି 10 ଦିନ ମଚାନକେ ଦୁଲକାବାର ଦମ ରଖିଛନ୍। ଗୁଟେ ଦୂଷିତ କଂସ, ଗୁଟେ କଲଙ୍କିତ କଂସକେ ଧନୁଯାତ୍ରା ମଚାକେ କେବେ ବି ଏଲାଉ ନା କରୁନ୍। ଆଉ ତାକର ଗାଇଡଲାଇନରେ ବି ବୋଧେ ସେଟା ଅଛେ। ସୁରେଶ୍ୱର ଶତପଥୀ ଆଜ୍ଞା ନିଏ କହିଥିଲେ କି ଯାର୍ ନାଁରେ ଅପରାଧୀ ମାମଲା ଆସବା, ସେ କଳାକାରକେ ଆମେ ଧନୁଯାତ୍ରାକେ କେବେ ଏଲାଉ ନା କରୁଁ। ଇଥର ଯଦି ଆନ୍ଦୋଳନ କରା ପଡ଼ବା ବେଲେ ବହୁତ ଚରମ ସୀମାକେ ଯିବା। ମୋର୍ ନାଁ ତୁଷାର ରଞ୍ଜନ ଭଦ୍ର। ମୁଇଁ ଯୁବା ଏକତା ସଂଗଠନ ତରଫରୁ ଆଜି ଆସିଥିଲୁ। ଆମେ ସମସ୍ତେ ଗୁଟେ ଦାବି ପତ୍ର ନେଇକିରି ଆସିଥିଲୁ। ଧନୁଯାତ୍ରାରେ ଆପଣମାନେ ବିଗତ କିଛି ଦିନରେ ଶୁନବାକେ ପାଉଥିବେ ଯେ କଂସ ଗୁଟେ ଦୁର୍ନୀତି ଥି ଲିପ୍ତ ହେଇକିରି ଏବେ ସେ ଚାକିରିରୁ ନିଲମ୍ବିତ ହେଇଛେ। ତ ସେତାର୍ ଲାଗି ଆମେ ଆଜି ଦାବିପତ୍ର କଲେକ୍ଟରକୁ ଭେଟିକିରି ଦେଲୁ, ଯେନୁ ଆମେ କଲେକ୍ଟରକୁ ଜନାଲୁ ଯେ ଯିଏ ଏତ୍କି ବଡ଼ ଦୁର୍ନୀତି କରିଛେ, ସେ କାଲି ଆଗାମୀ ଦିନରେ ଆମର ଧନୁଯାତ୍ରାର କଂସ ଭୂମିକାରେ ଅଭିନୟ କଲେ ଆମେ କାଲି ଗୁଟେ ବରଗଡ଼ର ନାଁଟା ବାହାରେ ପଡ଼ବା। ଗୁଟେ ଦୁର୍ନୀତିଗ୍ରସ୍ତ ଲୋକକେ କେନ୍ତା କରି କଂସ କରଲେ, ସେଥିର୍ ଲାଗି ବୋଲିକି ଆଜି ଦାବିପତ୍ର ଦେଲୁ। ତାର୍ ସାଙ୍ଗେ ଆମେ ଧନୁଯାତ୍ରାର ବିଭିନ୍ନ ଜିନିଷ୍କେ ନେଇକିରି ବି ଦାବିପତ୍ର ଲେଖିଛୁଁ, ଯେନ୍ତା କି କମିଟି ଫର୍ମେସନ୍ ହଉ ବୋଲିକିରି। ଦୀର୍ଘ ବର୍ଷ ଧରିକିରି ଗୁଟେ କମିଟି ପରିଚାଳିତ ହେଇ ଆସୁଛେ, ଯୁବାମାନଙ୍କୁ କିଛି ସୁଯୋଗ ନାଇଁ ମିଲବାର୍, କୌଣସି ମିଟିଂ ହେଲେ ଆମେ ଜାନି ନାଇଁ ପାରବାର୍, କେନ୍ତା ଉନ୍ନତ ମାନର କରା ହେଇପାରବା, ସେଥିର୍ ଲାଗି ବି ଆମେ ଦାବିପତ୍ରରେ ଲେଖିକିରି ଦେଇଛୁଁ। ସାର୍ ବି କହିଛନ୍, ଆମକୁ ପ୍ରତିଶ୍ରୁତି ଦେଇଛନ୍, ଆଗକେ ତାକେ କାର୍ଯ୍ୟକାରୀ କରବେ। ଏବେ ଯେନ୍ କଂସ ଅଛନ୍ ହୃଷିକେଶ ଭୋଇ, ସେ 18 ତାରିଖରେ ଡୋଳାମଣି ସାହୁ ତାଙ୍କର ବାପାଙ୍କର ଶବକେ ନେବାର୍ ଲାଗି 3000 ଟଙ୍କା ଦାବି କରିଥିଲେ, ଯେନ୍ଟା କି ଆମେ ପରେ ସୋସିଆଲ ମିଡ଼ିଆରେ ଦେଖଲୁ, ଜାନବାକେ ପାଇଲୁ। ଆଉ ବହୁତ ଲଜ୍ଜାଜନକ ସ୍ଥିତି ଥିଲା। ସୋସିଆଲ ମିଡ଼ିଆରେ ଭାଇରାଲ ହେଲା ପରେ ସେ ପଇସାକେ ଫେରସ୍ତ କରିଥିଲେ ଆଉ ସେଟାକେ ଦବାବାକେ ଚେଷ୍ଟା କରିଥିଲେ, ଯେନ୍ଟାକି ଆମେ ଦବାବାକେ ନାଇଁ ଚାହେଁବାର୍, କାଏଁ ଲାଗି ଏଟା ଗୁଟେ ଆମର ସ୍ୱାଭିମାନର ଜିନିଷ୍ ଏ, ଧନୁଯାତ୍ରା ଗୁଟେ ଆମର ମାନର ଜିନିଷ୍ ଏ। ତ ସେଥିଲାଗି ଆମେ ଆମର ଦାବିପତ୍ରରେ ଲେଖିକି ଦେଇଛୁ ତାଙ୍କର ବହିଷ୍କାର ଲାଗି। ସେଟା ଏବେ ମାନେ ପ୍ରଶାସନିକ ସ୍ତରରେ ବି ପ୍ରମାଣିତ ହେଇ ସାରିଲାନ, ସେ ଦୁର୍ନୀତିଗ୍ରସ୍ତ ଅନ୍ ବୋଲିକି ତାଙ୍କୁ ନିଲମ୍ବିତ କରା ହେଇ ସାରିଲାନ। ତେଣୁ ଆଗାମୀ ଧନୁଯାତ୍ରାରେ ଆମେ ତାଙ୍କର ପୂର୍ଣ୍ଣ ରୂପେ ବହିଷ୍କାର ତଥା ଧନୁଯାତ୍ରାରେ ଆଉ ସେ କେଭେ ଯେନ୍ତା କଂସ ଭୂମିକାରେ ଅଭିନୟ ନାଇଁ କରିପାରବେ, ସେଥିର୍ଲାଗି ଆମେ ଦାବିପତ୍ର ଦେଇଛୁ ଆଜକେ। କୋଶଲ ସଂଗ୍ରାମୀ ଆଜି ଆମର ଧନୁଯାତ୍ରାକେ, ଯେନ୍ଟାକି ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ବୋଲୁଛୁ, ତାକେ 76 ବରଷ ପୁରୁଛେ। ଆର୍ 76 ବରଷ ପୁରଲା ପରେ ବି ଆଜି ବହୁତ ଦୁଃଖର କଥା ଯେ ଆମର ଭାଷା ଶୁନବାର୍ ଲାଗି ନାଇଁ ମିଲବାର୍। ଯେ ବହୁତ ଜଣ କହେସନ୍ ଯେ ଆମର ଭାଷା ଖଣଖିରସା। ଆମର ଅଞ୍ଚଳର ଜଣେ କବି, ଯିଏ କି ଖାଲି ଆମର ଅଞ୍ଚଳରେ ନୁହେଁ, ସେ ଓଡ଼ିଶାରେ ନୁହେଁ, ସାରା ଭାରତରେ ପ୍ରସିଦ୍ଧ ହନ୍, ସେ ନିଜେ କହିଥିଲେ, ସ୍ୱଭାବ କବି ଗଙ୍ଗାଧର ମେହେର, ଯେ ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ କେବେ ଜ୍ଞାନୀ ଗଣରେ ଗଣିଲେ ଅଜ୍ଞାନୀ ରହିବେ କାହିଁ? ମାନେ କହବାର୍ ମାନେ ହେଲା ଯେ ଆମର ଭାଷା ଯେନ୍ଟା ମାର୍ ପେଟୁ ଆମେ ଶିଖି ଆସୁଛୁ, ଯଦି ଚାଟିରେ ଚାବଲେ ମୁହଁନୁ ଯେନ୍ ଭାଷା ବାହାରୁଛେ, ସେଟା ଆମର ଭାଷା। ଆର୍ ସେ ଭାଷା ହଉଛେ ଆମର ମାତୃଭାଷା, ସେ ଭାଷା ହଉଛେ ଆମର ମାଟିର ଭାଷା। ଆଉ ଯେତେବେଲେ ଆମେ ଅଲଗା ଥର ମାନକୁ ଆନ୍ଦୋଳନ କରୁଥିଲୁ, ଅନଶନରେ ଆମର ଭାଇମାନେ ବସିଥିଲେ, ସଂଗ୍ରାମୀ ଭାଇମାନେ, ଧନୁଯାତ୍ରା କମିଟି କହୁଥିଲା, ପ୍ରଶାସନ କହୁଥିଲା ଯେ ସମ୍ବଲପୁରୀ ଭାଷାରେ ଯଦି ସଂଳାପ କହିଲେ କଂସ, ସେଟା ଭଲ୍ ନାଇଁ ଶୁଭେ, ସମ୍ବଲପୁରୀ ଭାଷାରେ ସଂଳାପ ହେଇ ନାଇଁ ପାରେ। ଯଦି ଆମର ଭାଷାରେ ସଂଳାପ ହେଇ ନାଇଁ ପାରେ, ଆମର ଭାଷାରେ କଥା ନାଇଁ ନ, କେନ୍ତା କିସମେ ସେ ଭାଷା ଭିତ୍ତିକ ନେଇକରି ଆଜି ଗାୟକ ଜିତେନ୍ଦ୍ର ହରିପାଲ ପଦ୍ମଶ୍ରୀ ପାଇଛନ୍, କେନ୍ତା କିସମେ ଗୀତକେ ଲେଖିକରି ମିତ୍ରଭାନୁ ଗୌତିଆ ପଦ୍ମଶ୍ରୀ ପାଇଛନ୍, କେନ୍ତା କିସମେ ସେ ଭାଷାରେ ବିଭିନ୍ନ କବିତା ଲେଖିକରି, ରଚନା ଲେଖିକରି ଆଜି ହଳଧର ନାଗ ପଦ୍ମଶ୍ରୀ ପାଇଛନ୍? ଏଟା ଚିନ୍ତାର ବିଷୟ ହେ। ତାର ସାଙ୍ଗେ ସାଙ୍ଗେ ଯଦି କଂସ ମହାରାଜ କହି ନା ପାରବା ସମ୍ବଲପୁରୀ ସଂଳାପ, ବହୁତ ଜଣ ଅଛନ୍। ଆପଣ ସୁଶୀଲ ମେହେରଙ୍କର ଆଜ୍ଞାଙ୍କର କଥା ନଉନ୍ କି ଆମର ଜଗଦାନନ୍ଦ ମିଶ୍ର ଆଜ୍ଞାଙ୍କର କଥା ନଉନ୍, ବହୁତଟେ କଂସ ଅଭିନେତା ଅଛନ୍ ଯେନ୍ମାନେ କି କଞ୍ଚା ସମ୍ବଲପୁରୀ ଥି 10 ଦିନ ମଚାନକେ ଦୁଲକାବାର ଦମ ରଖିଛନ୍। ଆପଣମାନେ ଦେଖିଥିବେ, ବିଗତ ଦିନରେ ସୋହେଲାରେ ବହୁତ ଧୁମଧାମରେ ଦୁର୍ଗା ପୂଜା ସରିଛେ, ଭେଡ଼େନରେ ବହୁତ ଧୁମ ରାମଲୀଳା ସରିଛେ, ବହୁତ ଧୁମଧାମରେ ଅତାବିରାରେ ଦୁର୍ଗା ପୂଜା ସରିଛେ। ଆପଣ କେନ୍ସି ବି ମଚାନକେ ଯାଉନ୍, ସମ୍ବଲପୁରୀର ଯେନ୍ ଡାୟଲଗ ଥିଲା, ସମ୍ବଲପୁରୀର ଯେନ୍ ସଂଳାପ ଥିଲା, କମ୍ପି ଯାଉଥିଲା, ଗର୍ଜି ଯାଉଥିଲା। ସେ ପ୍ରକାର ଅଭିନେତା ମାନେ ଆମର ଅଞ୍ଚଳରେ ଅଛନ୍। କଳାକାରର ଅଭାବ ନାଇନ, ଅଭାବ ଅଛେ ଇଚ୍ଛା ଶକ୍ତିର, ଅଭାବ ଅଛେ ଏକତାର। ବରଗଡ଼ର ଧନୁଯାତ୍ରା କମିଟି, ବରଗଡ଼ର ଜନତା, ଆଉ ଆଜ୍ଞା, ଇ ଧନୁଯାତ୍ରା ଖାଲି ବରଗଡ଼ ଟାଉନର ନୁହେଁ, ଇ ଯାତ୍ରା ହଉଛେ ବରଗଡ଼ ଜିଲ୍ଲାର, ଇ ଯାତ୍ରା ହଉଛେ କୋଶଲାଞ୍ଚଲର ସମସ୍ତଙ୍କର ଗୌରବର କଥା। ଆମର ପରବ, ଆମର ଗୌରବ। 76 ବରଷର ଧନୁଯାତ୍ରାକେ ଧୁମଧାମରେ ପାଲମା, ଆମର ଭାଷାରେ ଧନୁଯାତ୍ରା ହେବା। ଯଦି ନାଇଁ ହଉଛେ, ଆନ୍ଦୋଳନ ଭୟାବହ ହେବା, ଆର୍ ଇ ଆନ୍ଦୋଳନକେ ଛାପକିବାର ଲାଗି ପ୍ରଶାସନର ଛାତି କଲଜାନ। ମୁଇଁ ସୁଶାନ୍ତ ମିଶ୍ର, କୋଶଲ ସଂଗ୍ରାମୀ। ଆଉ ଏଇ ବର୍ଷ ଯେନ୍ ଆମର୍ ଧନୁଯାତ୍ରା ହେବାର୍‌କେ ଯାଉଛେ, ଆମର୍ ଭାଷାରେ ହଉ ବୋଲିକିରି ଆମେ ଦାବି ପତ୍ର ଦେଇଥିଲୁ ଜିଲ୍ଲାପାଳକେ, ଆମେ ଦେଲୁ ବି। ଆଉ ଯେନ୍ ଆମେ ଇ ସରକାର ଉପରେ, ନୂଆ ସରକାରର ନୂଆ ପ୍ରଶାସନ ଉପରେ ଯେନ୍ ଆଶା ଅଛେ କି ନୂଆଖାଇ ଛୁଟି ପହେଲା ହେଇକରି ବର୍ଷେ, ଇ ବର୍ଷ ଦେଲେ ଯେନ୍ତା, ହେନ୍ତା ଆମେ କିଛି ଆନ୍ଦୋଳନ କରା ନାଇଁ ପଡ଼େ, ଆଉ ଆମର୍ ଧନୁଯାତ୍ରାକେ ଆମର୍ ଭାଷାରେ କରବେ ବୋଲିକରି ଆମର୍ ଆଶା ଆଏ। ଏଥିର୍ ଲାଗି ଦାବିପତ୍ର ଦେଇଛୁ। ଗଲା ଥର ତ ସଂଜ୍ଞାନ ନାଇଁ ନେଲେ ପ୍ରଶାସନ, ଇ ବର୍ଷ ସଂଜ୍ଞାନକେ ନେବେ, ସବୁ ଧ୍ୟାନ ଦେଇକରି ଭଲ୍ ହିସାବେ ଧନୁଯାତ୍ରା କରବେ ବୋଲି ଆମର୍ ଆଶା। ଏଥର ଯଦି ଆନ୍ଦୋଳନ କରା ପଡ଼ବା ବେଲେ ବହୁତ ଚରମ ସୀମାକେ ଯିବା, ସେଟା ଭଗବାନ ନାଇଁ କରୁ। ଆର୍ ଆପଣମାନେ ଯେତ୍କି ବି ଧନୁଯାତ୍ରା କମିଟିରେ ଅଛନ୍ କି ଯେତ୍କି ବି ଧନୁଯାତ୍ରା ଉପରେ ଯାହାର କାର୍ଯ୍ୟ ହଉଛି, ଯିଏ କରିପାରୁଛି, ସେ ଅର୍ଗାନାଇଜର ଯିଏ ଆନ୍, ସେମାନଙ୍କୁ ଗୁହାରି ଏ ଯେ ଆନ୍ଦୋଳନ କରା ନାଇଁ ପଡ଼ୁ, ଆର୍ ଜବାବର ଲଙ୍ଘା ଲୁଙ୍ଗି ଯେନ୍ କରୁଛନ୍, ଇଥିନ୍ ଇମାନେ ଜବାବର ଫେଲ୍ ନାଇଁ କରୁନ୍। ମୋର୍ ନାଁ ରମଣୀ ଦନ୍ଦା, କୋଶଲ ସଂଗ୍ରାମୀ। ଦେଖୁନ୍ ଆଜ୍ଞା, ଆମେ ଆଜକା ବରଗଡ଼ କଲେକ୍ଟର ଆଜ୍ଞାକୁ ଗୁଟେ ଦାବି ପତର ଦେଇ ଆଇଥିଲୁ, ଯେନ୍ ଦାବି ପତର କି ଇଥିର୍ କମିଟି, ଯେନ୍ ଧନୁଯାତ୍ରା କମିଟି ଅଛେ, ଧନୁଯାତ୍ରା କମିଟି ଚେଞ୍ଜ ହଉ ବୋଲିକରି ଦାବି ପତର ଦେଲୁ। ଆଉ ତାର୍ ସାଙ୍ଗେ ସାଙ୍ଗେ କଂସ ମହାରାଜକେ ବି ଚେଞ୍ଜ କରୁଁ ବୋଲି ଆମେ ଗୁଟେ ଦାବି ପତର ଦେଲୁ। କାଏଁଥିର୍ ଲାଗି ବେଲେ ଦେଖୁନ୍, ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା କିଛିଟା ଲୋକର୍ନୁ ହେଇ ସୀମିତ ହେଇକି ରହିଯାଉଛେ। ଯେନ୍ କମିଟି କି ଧନୁଯାତ୍ରା ହେଲା ଦିନୁ ଶହ ଶହ ବରଷ ହେଲାନ, ସେତ୍କି ଦିନୁ ସେ କମିଟି ଅଛନ୍, ଯେନ୍ଥିର୍ ଲାଗି ଲୋକ୍ ଅଶାନ୍ତି ଅଛନ୍। ଯଦି କଲେକ୍ଟର ଆଜ୍ଞା ଇ ସବୁ ଜିନିଷ୍ ଜାନୁଛନ୍, ତାର୍ ଗୁଟେ ସର୍ଭେ କରାଯାଉ ଯେ କମିଟି ଚେଞ୍ଜ କରାଯିବା କି ନାଇଁ ଯିବା ବୋଲି। ଇଣ୍ଟେଲିଜେନ୍ସ ଲଗାଯାଉ, ରିପୋର୍ଟ ନିଆଯାଉ ଯେ ପବ୍ଲିକ୍ କାଣା କହୁଛନ୍। ଆର୍ ତାର୍ ସାଙ୍ଗେ ସାଙ୍ଗେ ସମ୍ପାଦକ ଆଜ୍ଞାକୁ ଆର୍ ସେ ପ୍ରେସିଡେଣ୍ଟ, ସେକ୍ରେଟାରୀ ସମକୁ ମୁଇଁ କହିଦଉଛେଁ ଯେ ଗୁଟେ ଦୂଷିତ କଂସ, ଗୁଟେ କଲଙ୍କିତ କଂସକେ ଧନୁଯାତ୍ରା ମଚାକେ କେବେ ବି ଏଲାଉ ନାଇଁ କରୁନ୍। ଆଉ ତାକର୍ ଗାଇଡଲାଇନ୍‌ରେ ବି ବୋଧେ ସେଟା ଅଛେ। ସୁରେଶ୍ୱର ଶତପଥୀ ଆଜ୍ଞା ନିଜେ କହିଥିଲେ କି ଯାର୍ ନାଁରେ ଅପରାଧୀ ମାମଲା ଆସ୍ବା, ସେ କଳାକାରକେ ଆମେ ଧନୁଯାତ୍ରାକେ କେବେ ଏଲାଉ ନାଇଁ କରୁଁ ବୋଲିକି। ତ ସେ ତାକର୍ କାମଟା ସେମାନେ ନିଜେ କରୁନ୍। ଯେହେତୁ ଲୋକର୍ ଭିନ୍ ଭିନ୍ ସଂଗଠନର ଦାବି ହଉଛେ, କମିଟି ଚେଞ୍ଜ ହଉ ବୋଲିକରି କହୁଛନ୍, କଂସ ଚେଞ୍ଜ ହଉ ବୋଲି କହୁଛନ୍, ସେଟା ଯଦି କରବେ ବେଲେ ଆଗାମୀ ଦିନକେ ଧନୁଯାତ୍ରା ଭଲ୍ ହେବା ବୋଲି ଆମର୍ ଆଶା। ଯଦି ଚେଞ୍ଜ କରା ନାଇଁ ହେଲା, ଆଗାମୀ ଦିନକେ ବରଗଡ଼ ଜିଲ୍ଲାକେ ଯେନ୍ ଲୋକମାନେ ବଦନାମ କରି ସାରିଲେନ ଧନୁଯାତ୍ରାକେ, ଆମେ ତାର୍ ବଦଲା ନେମୁ, ଆର୍ ସେ ତାକର୍ ଏଗେନଷ୍ଟରେ ଆମେ ଭୟାବହ ଆନ୍ଦୋଳନ କରମୁ। ଅଲିସା ଫେନ୍ସି, ଥାନା ଛକ୍, ବରଗଡ଼। ଇନୁ ସବୁ ପ୍ରକାରର ଚୁଡ଼ି, ଫେନ୍ସି ଜୁଏଲାରୀ, କସ୍ମେଟିକ୍ ସାମାନ, ଛୁଆକର ଖେଲନା, ଛତା ସାଙ୍ଗେ ଆଉ ବି ବହୁତ ପ୍ରକାରର ଜିନିଷ ଡିସକାଉଣ୍ଟ ରେଟ୍‌ରେ ମିଲୁଛେ।